ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ମୋର୍ ଫେର୍ ଆଉ ଗୁଟେ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆଜି ଶୁନବାକେ ପାଇଲି କି ବାଟେ ଗୁଟେ ଆକ୍ସିଡେଣ୍ଟ ହେଇଛେ, ତ ଆଜି ଯାଉଛେଁ ମୁଇଁ ଦେଖିବ ଆଉ ଆପଣମାନକେ ଦେଖାବା ଲାଗି। ତ ଚାଲୁନ୍ ବିନା ଲେଟ୍ ନାଇଁ କରିକି। ତ ଫ୍ରେଣ୍ଡସ୍, ନୂଆ କରି ଭିଡିଓ ଲାଇକ୍, ସବସ୍କ୍ରାଇବ୍ କରବା ଲାଗି ନାଇଁ। ଚାଲୁନ୍, ଚାଲୁନ୍, ଚାଲୁନ୍। ଫାଇନାଲି ଫ୍ରେଣ୍ଡସ୍, ପହଞ୍ଚି ଯାଇଛୁଁ ଆଉ ଆକ୍ସିଡେଣ୍ଟ ହେଲା ପାଖକେ। ଆଉ ଦେଖିପାରୁଥିବେ ଏଇଟା ନଜାରା, ଆଉ ରହନ୍ ଟିକେ ଦେଖମା। ଇଆଡ଼େ ଏନ୍ତା ଅଛେ ଆଉ ଏକ, ଦୁଇ, ତିନିଟା ଟ୍ରକ୍ ହିଁ ଆକ୍ସିଡେଣ୍ଟ ହେଇଛେ, ଦେଖିପାରୁଥିବ। ଆଉ ଏଇ ଘଟଣାଟା ହଉଛେ ରାଜପୁର ପାଖର, ରାଜପୁର ପାଖେ ଏଇଟା ଆଗର। ତ ଫ୍ରେଣ୍ଡସ୍, ଏଇଟା ଦେଖି ସାରଲା ପରେ ଏବେ ଘରକେ ମୁଇଁ ବାହାରି ଯାଇଛେଁ। ଆଉ ନୂଆ କରି ଦେଖୁଛନ୍ ବେଲେ ଭିଡିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବାର ଲାଗି ନାଇଁ ଭୁଲବେ। ତ ଚଲନ୍, ଇନେ ଭିଡିଓ ଖତମ କର୍ମା। तब तक ବାଏ।